ଫସଲ ବୀମା ନେଇ ପଦମପୁରେ ଚାଷୀ ଆନ୍ଦୋଳନ ପ୍ରସଙ୍ଗରେ ସରକାରକୁ କ୍ଲେମ୍ ଲାଗି ଟ୍ୱିଟ୍ କରି ନିର୍ଦ୍ଦେଶ ଦେଲେ କେନ୍ଦ୍ର କୃଷି ମନ୍ତ୍ରୀ। ସିଆଡ଼େ ମଣ୍ଡି ପ୍ରଭାବିତ ଅଞ୍ଚଳ ଲାଗି ଇନପୁଟ୍ ସହାୟତା ଘୋଷଣା କଲେ ମୁଖ୍ୟମନ୍ତ୍ରୀ। ପଦମପୁର ବାଇ ଇଲେକ୍ସନ ଲାଗି ପ୍ରଶାସନର ତୟାରୀ। ମୂଳ ଷ୍ଟ୍ରଙ୍ଗ ରୁମ୍‌ନେ ପୁହଞ୍ଚଲା ଇଭିଏମ୍। ସିଆଡ଼େ ପ୍ରଚାର ମଇଦାନେ ତିନ୍ ପ୍ରମୁଖ ପାର୍ଟିର ନେତା କର୍ମୀ। କାଲି ନମିନେସନ ଭରିପାରନ୍ ବର୍ଷା ଆର୍ ପ୍ରଦୀପ ପୁରୋହିତ। ଲୋଅର ସୁକତେଲ ଗୁଡ଼ି ଅଞ୍ଚଳନେ ବିସ୍ଥାପନକେ ନେଇକରି ଝମେଲା। ଘର ଖାଲି କରବାର ଆଘନୁ ପୁରା ଭରନା ଦବାରକେ ଦାବି। ପ୍ରଶାସନର ଘର ଭାଙ୍ଗିଗଲା ବେଲେ ହେଲା ଝମେଲା। ଆନ୍ଦୋଳନ କରୁଥିବାର ଓକିଲ ସଂଘକେ ରାଜ୍ୟ ଆଇନଜୀବୀ ପରିଷଦର କଡ଼ା ନିର୍ଦ୍ଦେଶ। ଜଲଦି କାମଥି ଯୋଗ ଦିଅ, ନାଇଁ ହେଲେ କ୍ୟାନସେଲ ହେବା ଲାଇସେନ୍ସ। ବାର କାଉନସିଲ ଅଫ ଇଣ୍ଡିଆର ନିଷ୍ପତ୍ତି ହିସାବେ ନିର୍ଦ୍ଦେଶ ଦିଆଯାଇଥିବାର ସୂଚନା। ବଲାଙ୍ଗୀରେ ବେଆଇନ ଚାଲିଛେ ଦାଦନ ଚାଲାଣ। ଶ୍ରମିକର ଥଇଥାନ ଲାଗି ଶ୍ରମ ବିଭାଗ ଫେଲ। ସିଆଡ଼େ ଶ୍ରମିକମାନକୁ ଉଦ୍ଧାର କରବାର ସାଙ୍ଗେ ସର୍ଦ୍ଦାରମାନକୁ ଗିରଫ କରୁଛେ ପୁଲିସ। ଆର୍ ନାଚି ନାଚି ଗୀତ ଗାଇ ପିଲାଙ୍କୁ ପଢ଼ଉଛନ୍ ମାଷ୍ଟର। କଥାନୀ ହଉ କି କବିତା, ଆକ୍ଟିଂ କରି ବୁଝଉଛନ୍। ଚର୍ଚ୍ଚାନେ ସୁନ୍ଦରଗଡ଼ ରାଜଗାଙ୍ଗପୁର ବ୍ଲକ କଲୋନୀ ପ୍ରାଇମେରୀ ସ୍କୁଲର ଅନନ୍ତ କୁମାର ସେନାପତିଙ୍କ ନିଆରା ପାଠପଢ଼ା। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଫସଲ ବୀମା ନେଇକରି ପଦମପୁରେ ଚାଷୀ ଆନ୍ଦୋଳନ ପ୍ରସଙ୍ଗ। ବୀମା କ୍ଲେମ୍ ଲାଗି ରାଇଜକେ ନିର୍ଦ୍ଦେଶ ଦେଲେ କେନ୍ଦ୍ର ମନ୍ତ୍ରୀ ନରେନ୍ଦ୍ର ସିଂ ତୋମାର। କେନ୍ଦ୍ର ମନ୍ତ୍ରୀ ଧର୍ମେନ୍ଦ୍ରଙ୍କର ସାଙ୍ଗେ କଥା ହେଇକରି କୃଷି ମନ୍ତ୍ରୀ ଟ୍ୱିଟ୍ କରି ସୂଚନା ଦେଇଛନ୍। ରାଜ୍ୟ ସରକାରକୁ କ୍ଲେମ୍ ଲାଗି ନିର୍ଦ୍ଦେଶ ଦିଆଯାଇଥିବାର କହିଛନ୍ କୃଷି ମନ୍ତ୍ରୀ। କେନ୍ଦ୍ର ସରକାରଙ୍କ ଟେକ୍ନିକାଲ କମିଟି ଦ୍ୱାରା ଇ ବାବଦେ ନିଷ୍ପତ୍ତି ନିଆଯାଇଛେ। ରାଜ୍ୟ ସରକାର ଆର୍ ବୀମା କମ୍ପାନୀକେ କ୍ଲେମ୍ କରବାରକେ ନିର୍ଦ୍ଦେଶ ଦିଆଯାଇଛେ। ଚାଷୀଙ୍କର ବୀମା କ୍ଲେମ୍‌କେ ତୁରନ୍ତ ଫଇସଲା ଲାଗି କେନ୍ଦ୍ର କଥା ଦେଇଛେ ବୋଲିକରି କହିଛନ୍ କେନ୍ଦ୍ର ମନ୍ତ୍ରୀ ତୋମାର। ଇନପୁଟ୍ ସବସିଡି ଘୋଷଣା କଲେ ମୁଖ୍ୟମନ୍ତ୍ରୀ। ଚାଷୀଙ୍କ ଲାଗି ଇନପୁଟ୍ ସହାୟତା ଘୋଷଣା କଲେ ମୁଖ୍ୟମନ୍ତ୍ରୀ। ମଣ୍ଡି ପ୍ରଭାବିତ ଅଞ୍ଚଳ ଲାଗି ମୁଖ୍ୟମନ୍ତ୍ରୀ ଇନପୁଟ୍ ସହାୟତା ଦେଇଛନ୍। ସହାୟତା ଲାଗି ରାଜ୍ ରାଜକୋଷନୁ 200 କୋଟି ଟଙ୍କା ଖର୍ଚ୍ଚ ହେବା। ରାଜ୍ୟର 64ଟା ବ୍ଲକ ସାଙ୍ଗେ 12ଟା ଜିଲ୍ଲାର 15 ପୌରାଞ୍ଚଳନେ ପାଖାପାଖି 2,63,560 ହେକ୍ଟର ଚାଷ ଜମିନେ 33%ନୁ ଜହ ନୁକସାନ ହେଇଛେ। ହେଥିଲାଗି ଚାଷୀଙ୍କ ଭରନା ଲାଗି ରାଜ୍ୟ ସରକାର ନିଜର ରାଜକୋଷନୁ 200 କୋଟି ଟଙ୍କା ଖର୍ଚ୍ଚ କରବେ। ଫସଲ ବୀମା ଲାଗି କେନ୍ଦ୍ର କୃଷି ମନ୍ତ୍ରୀଙ୍କ ଟ୍ୱିଟ୍‌ର ଜବାବ ରଖିଛେ ବିଜେଡି। ବିଜେଡି ଏମପି ସସ୍ମିତ ପାତ୍ର କେନ୍ଦ୍ର ଇ ନିଷ୍ପତ୍ତି ନେବାର୍‌ନେ ବନେ ଡେରି କରିଥିବାର କହି ଟ୍ୱିଟ୍ କରିଛନ୍। ଗଲା ଅଗଷ୍ଟ 29 ତାରିଖନେ ଚାଷୀଙ୍କର ଫସଲ ବୀମା ଲାଗି କେନ୍ଦ୍ରକେ ମୁଖ୍ୟମନ୍ତ୍ରୀ ଚିଠି ଲେଖିଥିଲେ। ତେହେରୁ ନଭେମ୍ବର 9 ତାରିଖନେ ଟିଏସିନେ ଅର୍ଡର ପାସ୍ ହେଇଥିଲା। ଇତାର ଛଡ଼ା ଫସଲ ବୀମା ଲାଗି ଆମ ରାଜ୍ୟର କୃଷିମନ୍ତ୍ରୀ କେନ୍ଦ୍ର କୃଷିମନ୍ତ୍ରୀ ନରେନ୍ଦ୍ର ସିଂ ତୋମାରକୁ ଭେଟି ଭିଲ୍ କଥା ହେଇଥିଲେ ବୋଲିକରି କହିଛନ୍ ସାଂସଦ ସସ୍ମିତ ପାତ୍ର। ଇଥିରୁ ସଫା ଜଣା ପଡୁଛେ, ଫସଲ ବୀମା ଲାଗି କିଏ ଦେରି କରୁଛେ। ସିଆଡ଼େ ଇନେଇକରି ବିଜେପିର କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ଇଆଡ଼େ ଯେ ପଦମପୁର ବାଇ ଇଲେକ୍ସନରେ ଫସଲ ବୀମା ପ୍ରସଙ୍ଗରେ ଦୁହି ଶାସକ ଦଲ ମ୍ୟାଚ୍ ଫିକ୍ସିଂ କରିଛନ୍ ବୋଲି କହିଛନ୍ ଚାଷୀ ନେତା ଲିଙ୍ଗରାଜ। ସେଥିଲାଗି ଚାଷୀମାନେ ସତର୍କ ରହବାର୍ ଲାଗି କହିଛନ୍ ଲିଙ୍ଗରାଜ। ଏଇ ଯେଉଁ ବୀମା ରାଶି, ପ୍ରିମିୟମ ରାଶି ସମ୍ପୂର୍ଣ୍ଣ ଭାବରେ କେନ୍ଦ୍ର ଏବଂ ରାଜ୍ୟ ସରକାର ଅଧା ଅଧା ବହନ କରୁଥିବା ଏବଂ ସମ୍ପୃକ୍ତ କୃଷକମାନେ 2% ବହନ କରୁଥିବା ଏହି ପ୍ରକାର ବ୍ୟବସ୍ଥା ଥିବା ସତ୍ତ୍ୱେ ଘରୋଇ କମ୍ପାନୀମାନେ ଏଥିରୁ କେତେ ଯେ ଲାଭ କରୁଛନ୍ତି, 2016-17ରୁ 2021-22 ଭିତରେ ପାଖାପାଖି 40,000 କୋଟି ଟଙ୍କା କମ୍ପାନୀମାନେ ଲାଭ କରିଥିବାର ରାଷ୍ଟ୍ରୀୟ ସ୍ତରରେ ସରକାରଙ୍କର ତଥ୍ୟରୁ ଜଣାପଡ଼ୁଛି। ହେଲେ ଏଇ ପୃଷ୍ଠଭୂମିରେ ଆମର ଯେଉଁ ଓଡ଼ିଶାର ଶାସକ ଦଳ ବିଜେଡି ଏବଂ କେନ୍ଦ୍ରର ଶାସକ ଦଳ ବିଜେପି ପରସ୍ପରକୁ ଦୋଷାରୋପଣ କରୁଛନ୍ତି, ଏଇଟା ଗୋଟେ ପ୍ରକାର ସମ୍ପୂର୍ଣ୍ଣ ଭାବରେ କୃଷକମାନଙ୍କର ସ୍ୱାର୍ଥକୁ ବଳି ଦେବା ପାଇଁ ଉଭୟ ଶାସକ ଦଳ ଭିତରେ ଗୋଟେ ପ୍ରକାରର ମ୍ୟାଚ୍ ଫିକ୍ସିଂ କୁହାଯାଇପାରିବ। ବିଜେଡି ସରକାର ଚାଷୀ ବିରୋଧୀ। ବରଗଡ଼ ଜିଲ୍ଲା ପଦମପୁରେ ପ୍ରେସ୍ ମିଟ୍ କରି ଏନ୍ତା ଅଭିଯୋଗ କରିଛନ୍ ରାଜ୍ୟ ବିଜେପି ସଭାପତି ସମୀର ମହାନ୍ତି। ପ୍ରଧାନମନ୍ତ୍ରୀ ଫସଲ ବୀମାନୁ ରାଜ୍ୟର ଚାଷୀ ବଞ୍ଚିତ ହେଉଛନ୍। ଚାଷୀ ବିହନ ଘିନବାର୍‌ନୁ ମୂଲ କରି ଧାନ ବିକ୍ରି ତକ୍ ଚାଷୀ ସବୁ ସୁବିଧାନୁ ବଞ୍ଚୁଛନ୍। ବିଜେପି ଚାଷୀଙ୍କ ଲାଗି ଲଢ଼େଇ କରୁଥିଲା ବେଲକେ ବିଜେଡି ସରକାର ଚାଷୀଙ୍କୁ ଦୁଃଖ ଦଉଥିବାର ସମୀର ମହାନ୍ତି ଅଭିଯୋଗ କରିଛନ୍। ପଶ୍ଚିମ ଓଡ଼ିଶାନେ ଧାନ କଟା ମୂଲ ହେଇଥିଲା ବେଲେ ଏବ୍ ତକର ମଣ୍ଡି ନାଇଁ ଖୁଲି। ମିଲରକର ହାତବାରିସି ସାଜିକରି ସରକାର ମଣ୍ଡି ଖୁଲବାର୍‌ନେ ଲେଟ୍ କରୁଛନ୍। ଯାହାକେ ବିଜେପି ବରଦାସ୍ତ ନାଇଁ କରେ ବୋଲି କହିଛନ୍ ବିଜେପି ସଭାପତି ସମୀର ମହାନ୍ତି। ଚାଷୀଙ୍କର ସ୍ୱାର୍ଥ ଲାଗି ବିଜେପି ଭୁବନେଶ୍ୱରରେ ବଡ଼ଭାରୀ ଆନ୍ଦୋଳନ କରବା ବୋଲିକିରି ସେ କହିଛନ୍। ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ ଫସଲ ବୀମା ପାଇଁ ଯେଉଁ ଯେଉଁ କିଛି ରାଜ୍ୟ ସରକାରଙ୍କର କର୍ତ୍ତବ୍ୟ ରହିଛି, ତାକୁ ସେଥିରେ ବ୍ୟାପକ ଅବହେଳା କରି କ୍ରପ୍ କଟିଂ ରିପୋର୍ଟ ନ ଦେବା, ବିଭିନ୍ନ ପ୍ରକାର ପାତର ଅନ୍ତର କରିବା ଫଳରେ ଇଏ ଇନ୍ସୁରାନ୍ସ କମ୍ପାନୀ ଭଳି, ଘରୋଇ କମ୍ପାନୀ ଭଳି ତାଙ୍କ ସହିତ ମଧୁର ଚନ୍ଦ୍ରିକା କରିବା ଫଳରେ ଚାଷୀମାନେ ମଧ୍ୟ ଫସଲ ବୀମାରୁ ବଞ୍ଚିତ ହେଉଛନ୍ତି। ପଦମପୁର ରାଜନୀତି ପାସ୍କେ ଆଏଲା ବେଲକେ ରାଜନୀତି ମାହୋଲ ସରଗରମ ହେଇଛେ, କାରଣ ବିଜେପି ନେତାଙ୍କର ବୋହୂ ବନିଛନ୍ ବିଜେଡିର ପ୍ରାର୍ଥୀ। ବର୍ଷା ସିଂ ବରିହାଙ୍କୁ ବିଜେଡି ପ୍ରାର୍ଥୀ କଲା ଉତାରୁ ଇହାଦେ ରାଜନୀତି ଜୋର ହେଉଛେ। ବର୍ଷା ହେଉଛନ୍ ପୁରଖା ବିଜେପି ନେତା ରମାରଞ୍ଜନ ବଲିଆର ସିଂଙ୍କର ବହ। ଏନ୍ତାଥି ପଦମପୁରେ କେନ୍ତା ହେବା ଶାସକ ଆର୍ ବିରୋଧୀ ଭିତରେ ଫାଇଟ୍, ତାର ଉପରେ ସମକର ନଜର। ପ୍ରାରମ୍ଭରୁ ଗୋଟିଏ କଥା କହିଛି, ଯେଉଁଦିନ ସେ ମୋ ଘରକୁ ବୋହୂ ହେଇ ଆସିଛି, ଯେଉଁଦିନ ତାର ସ୍ୱର୍ଗତ ବାପା ବିଜୟରଞ୍ଜନ ସିଂ ବରିହା କନ୍ୟାଦାନ କରିଛନ୍ତି ମାନେ ବେଦୀରେ, ସେଇ ଦିନଠାରୁ ସେ ମୋର ଆଶୀର୍ବାଦ ନେଇସାରିଛି। ଭାରତବର୍ଷରେ ଅନେକ ପରିବାର ଅଛି, ଓଡ଼ିଶାରେ ମଧ୍ୟ ଉଦାହରଣ ମାନେ ଅନେକ ଅଛି। ଓଡ଼ିଶାରେ ମଧ୍ୟ ସେ ବିଜେପି, ବିଜେଡି, କଂଗ୍ରେସ ଏଭଳି ଉଦାହରଣ ଅନେକ ଅଛି, ଇତିହାସରେ ସେ କଥା ଅଛି। ସିଏ ମାନେ ଆଜି ଯଦି ବର୍ଷା କଥା କହିବା, ସେ ହେଉଛି ଉଚ୍ଚ ଶିକ୍ଷିତା ମହିଳା। ସେ ଏମଏ, ଏଲଏଲବି କରିଛି ଏବଂ ତାର କ୍ୟାରିୟର ବହୁତ ଭଲ କ୍ୟାରିୟର। ସେ ଗୋଟେ ବ୍ରିଲିଏଣ୍ଟ ଷ୍ଟୁଡେଣ୍ଟ, ଅତ୍ୟନ୍ତ ନମ୍ର, ଅତ୍ୟନ୍ତ ଭଦ୍ର, ଅତ୍ୟନ୍ତ ଶାଳୀନ ସେ ଏବଂ ତାର ବିଧାୟିକା ହେବା ପାଇଁ ସମସ୍ତ ଯୋଗ୍ୟତା ଅଛି। ଏବଂ ତାକୁ ସେ ଯେହେତୁ ଗୋଟେ ଭିନ୍ନ ଦଳର ଠିଆ ହେଇଛି, ଶାସକ ଦଳରୁ ଠିଆ ହେଇଛି, ସେ ଦଳର ଦାୟିତ୍ୱ ଏବଂ ପଦ୍ମପୁର ଅଞ୍ଚଳବାସୀଙ୍କର ବିଚାର ଭିତରେ ନିର୍ଭର କରିବ ତାର ଭବିଷ୍ୟତର ଭାଗ୍ୟ। କିନ୍ତୁ ମୋ କଥା ଯଦି କହୁଛନ୍ତି, ମୋଠୁ ଗୋଟିଏ କଥା ମୁଁ କାଲିଠାରୁ କହୁଛି ଏବଂ ସେଇ କଥା ହିଁ କହି ଚାଲିବି। ମୁଁ ଯେଉଁ ଦଳରେ ଅଛି, ସେ ଦଳ ପାଇଁ ମୋର ନିଷ୍ଠା ଅଛି, ମୋର କର୍ତ୍ତବ୍ୟ ସମ୍ପର୍କରେ ମୁଁ ସଚେତନ ଅଛି ଏବଂ ଦଳ ସେ ସମ୍ପର୍କରେ ନିଶ୍ଚିତ ଭାବରେ ଦଳର ପଦାଧିକାରୀ ଏବଂ ଅନ୍ୟମାନେ ସମସ୍ତେ ତାଙ୍କର ଶ୍ରଦ୍ଧା ମୋ ପାଇଁ। ପଦମପୁର ବାଇ ଇଲେକ୍ସନ ଲାଗି ତିନ୍ ଲିଡିଂ ପାର୍ଟିର ପ୍ରାର୍ଥୀ ଘୋଷଣା ଉତାରୁ ଜୋର ଧରଲାନ ନିର୍ବାଚନ ପ୍ରଚାର। ବିଜେପି, ବିଜେଡି ଆର୍ କଂଗ୍ରେସ ପ୍ରାର୍ଥୀଙ୍କର ତରଫୁ ମିଲ୍ ହେଇଗଲାନ ପ୍ରଚାର। ସେଟା ଆବାର 17 ତାରିଖ ଦିନ ସରୁଛେ ପଦମପୁର ବାଇ ଇଲେକ୍ସନ ଲାଗି ନମିନେସନ। ଗଲା କାଏଲ ନାମାଙ୍କନ ଦାଖଲ କରବାରକେ ବିଜେପି ପ୍ରାର୍ଥୀ ପ୍ରଦୀପ ପୁରୋହିତ ଆସିଥିଲେ ଭିଲ୍ ନମିନେସନ ଦାଖଲ କରି ନାଇଥିଲେ। କାଏଲ ବିଜେଡି ପ୍ରାର୍ଥୀ ବର୍ଷା ସିଂ ବରିହା ନାମାଙ୍କନ ଦାଖଲ କରିପାରନ୍। ଇ ତିନ୍ ଲିଡିଂ ପାର୍ଟିର ପ୍ରାର୍ଥୀଙ୍କର ଭିତରେ ଲଢ଼େଇ ହେବାର ପକ୍କା। ବିଜେଡି ମହିଳା ସଶକ୍ତିକରଣ ଆର୍ ଅନୁକମ୍ପା କାର୍ଡ ଖେଲିଥିଲା ବେଲକେ ଚାଷୀଙ୍କର ସମସ୍ୟାକେ ନେଇକରି ଆଗକେ ଆସିଛେ ବିଜେପି। हमारा स्ट्रांग पॉइंट होगा हमारे जो प्रत्याशी है प्रदीप पुरोहित जी, जो आंदोलन से उभरा हुआ नेतृत्व है उनका, और वो ऐसा नेतृत्व है जो हमेशा लोगों के साथ रहने वाला नेतृत्व है। यहाँ के लोग भी जानते हैं, कुछ भी हो, कहीं पे भी हो, पहले पहुंचने वाला हमारा प्रदीप पुरोहित जी होते हैं। तो हमारा जो प्रत्याशी है, वो हमारा स्ट्रांग पॉइंट है। नेक्स्ट, हमारा जो कार्यकर्ता, जिस तरह से धामनगर में वो सब एकजुट होकर काम किए थे, उसी जोश को लेकर आज यहाँ पे भी एकजुट होकर काम करेंगे। ये हमारा दूसरा स्ट्रांग पॉइंट होगा। और तीसरा, यहाँ जो डेवलपमेंट होना है, जैसे सबको पता है, बरगढ़ जिले में पदमपुर आखिरी में है और यहाँ विकास हुआ ही नहीं। जिस तरह से किसानों को धोखा दिया गया इंश्योरेंस को लेकर और उसी तरह जिस तरह से वादे पे वादे दिए गए थे कि हम गोवर्धन प्रोजेक्ट को कंप्लीट करेंगे और यहाँ किसानों को सिंचाई का पानी देंगे, अभी तक उस पर एक ठोकरा मिट्टी भी नहीं डाले वहां पे। और यहाँ जिस तरह से करप्शन होती जा रही है और उसके साथ साथ लोग देख रहे हैं जो विपक्ष दलों का है, मुझे तो उन पर टिप्पणी नहीं करनी है, पर जिस तरह से वो धूमधाम होकर घूम रहे हैं यहाँ पे, सभी वो देख रहे हैं। भारतीय जनता पार्टी लोगों के साथ रहने वाली पार्टी है, विकास पर ध्यान देने वाली पार्टी है, परिवारवाद पर चलने वाली पार्टी नहीं है। ये सब मुद्दे लेकर हम लोगों के पास जाएंगे। लेकिन जैसे कि धामनगर में जो हुआ, वो रिपीट होगा पदमपुर में? विजय? हाँ? जरूर रिपीट होगा। वैसा तो हमारा विश्वास भी है, क्योंकि जैसे मैंने कहा, हमारे जो प्रत्याशी, हमारे जो कार्यकर्ता और हम जो अच्छे काम देश के लिए किए हैं और उड़ीसा के लिए भी किए हैं। आज यहाँ अगर आप कहते हो बिजू पक्का घर, ये तो बिजू पक्का घर एक्चुअली सेंट्रल गवर्नमेंट से आया हुआ प्रधानमंत्री आवास योजना है। यहाँ हर घर नल में जल, अगर यहाँ आपका शासन कहता है कि हम हर घर को पानी पहुंचा रहे हैं, वो तो केंद्र सरकार का दिया हुआ है। ये सब लेकर हम लोगों के पास जाएंगे। अपोजिशन जो बीजेडी, वो महिला कार्ड तो, जो मतलब उनका बेटी को टिकट दिया, लेकिन यहाँ क्या जो इमोशन, सिंपैथी, क्या वो फैक्टर काम नहीं करेगा? जी, मैं तो दूसरी पार्टी जिनको दे रही है, उस पे टिप्पणी करना उचित नहीं है और मैं टिप्पणी भी नहीं करना चाहती हूँ। पर ज़रूर जिस तरह से मैंने कहा कि प्रदीप पुरोहित जी यहाँ के प्रजा नेता हैं। हर बार यहाँ अगर कुछ होता है तो प्रदीप पुरोहित जी पहले ही यहाँ पहुंच जाते हैं। वो तो पैराट्रूपिंग नेता नहीं है जो अचानक आसमान पर से टपक पड़े। तो डेफिनेटली लोग यहाँ ये सब देख रहे हैं, समझ रहे हैं और जरूर हमको आशीर्वाद देंगे। नॉमिनेशन कब फिर करेंगे? क्योंकि कल जो आप लास्ट मोमेंट में रिटर्न आए कि हम किसानों से जुड़े हुए हैं, उनका भावावेग से जुड़े हैं, इमोशन से जुड़े हुए हैं, तो फिर कब होगा कि आप वोट करेंगे? बीजेडी, कांग्रेस कब करेगा, उसके बाद निर्णय लेंगे? 17 तो आखिरी तारीख है, 17 के अंदर होना है या 17 को होना है, हो ही जाएगा जी। ପୁଲିସ ଆର୍ ବିସ୍ଥାପିତଙ୍କର କଥାବାର୍ତ୍ତା ଉତାରୁ ହଟଲା ଆନ୍ଦୋଳନ। ସୁକତେଲ ବିସ୍ଥାପିତଙ୍କର କଥା ଉତାରୁ ହଟଲା ଧାରଣା। ତେବେ ବଲାଙ୍ଗୀର ଜିଲ୍ଲାର ଜୀବନରେଖା ଲୋୟର ସୁକତେଲ କାମକେ ଜଲଦି ପୂରା କରବାରକେ ଫୁଲଦମ ନେ ଲାଗିଛେ ଜିଲ୍ଲା ପ୍ରଶାସନ। ତାର ସାଙ୍ଗେ ବିସ୍ଥାପନ ଆର୍ ଥଇଥାନ କାମ ଭିଲ୍ ଚାଲିଛେ। ତେବେ ବୁଡ଼ି ଅଞ୍ଚଳ ଖୁଣ୍ଟପାଲି ଗାଁନେ ବିସ୍ଥାପନକେ ନେଇକରି ଆଏଜ୍ ବିବାଦ ଦେଖା ଦେଇଥିଲା। ଖୁଣ୍ଟପାଲି ଗାଁର ପାଖାପାଖି 80 ଶତକଡ଼ା ଲୋକକୁ ବିସ୍ଥାପିତ କରାଯାଇଛେ, ବାକି ଥିବାର 20 ଶତକଡ଼ା ଲୋକଙ୍କର ଭର୍ଣ୍ଣା ବାକି ରହିଥିବାର ଅଭିଯୋଗ କରିଛନ୍ ଲୋକେ। ଏଥିର୍ଲାଗି ଆଏଜ୍ ଘର ଭାଙ୍ଗି ଯାଇଥିଲା ବେଲକେ ପୁଲିସ ପ୍ରଶାସନକେ ବିରୋଧ କରିଛନ୍ ବିସ୍ଥାପିତ। ଗାଁ ମୁଡ଼େ ରାସ୍ତା ଉପରେ ପିଲା ଛୁଆଙ୍କୁ ଧରି ଲୋକେ ଆନ୍ଦୋଳନ କରିଥିଲେ। ଲୋକଙ୍କର ସାଙ୍ଗେ ପ୍ରଶାସନର କଥା ମିଲଲା ଉତାରୁ ହଟିଥିଲା ଆନ୍ଦୋଳନ। ଆନ୍ଦୋଳନ କରୁଥିବା ରାଜ୍ୟର ଭିନ୍ ଭିନ୍ ବାର କାଉନସିଲକେ ରାଏଜ୍ ବାର କାଉନସିଲର ନୋଟିସ। ସମ୍ବଲପୁର, ବଡ଼ମ୍ବା, ଟାଙ୍ଗୀ, ତାଲଚେର, ପାଲଲହଡ଼ା ଇ ସବୁ ବାରକେ ନୋଟିସ କରିଛେ ରାଜ୍ୟ ବାର କାଉନସିଲ। ଆନ୍ଦୋଳନକେ ବନ୍ଦ କରି ଜଲଦି କାମ ଥି ଆସବା ଲାଗି ନୋଟିସ ହେଇଛେ। ନାଇଁ ହେଲେ ଆନ୍ଦୋଳନ କରୁଥିବା ଆଇନଜୀବୀଙ୍କର ଲାଇସେନ୍ସ କ୍ୟାନସେଲ କରବାରକେ ଧମକି ଦିଆହେଇଛେ। 16 ତକ୍ ଆନ୍ଦୋଳନ ପ୍ରତ୍ୟାହାର କରବାରକେ ସୁପ୍ରିମକୋର୍ଟ ନିର୍ଦ୍ଦେଶ ଦେଇଥିଲେ। ହାଇକୋର୍ଟ ସ୍ଥାୟୀ ବେଞ୍ଚ ଆର୍ ଅଲଗା ଦାବିନେ ରାଜ୍ୟର ଭିନ୍ ଭିନ୍ ଓକିଲ ସଂଘ ଆନ୍ଦୋଳନ କରୁଛନ୍। ଇତାର ଲାଗି ଲୋକମାନକେ ନ୍ୟାୟ ପାଇବାରନୁ ବଞ୍ଚିତ ହେଉଥିବାର କହିକରି ଜଲଦି ଆନ୍ଦୋଳନ ବନ୍ଦ କରି କାମ ଥି ସାମିଲ ହେବାରକେ କୁହାହଉଛେ। ଯୋଉ ବାର ଗୁଡ଼ାକର ଷ୍ଟ୍ରାଇକ୍ ଥିଲା, ପାଲଲହଡ଼ା, ତାଳଚେର, ଟାଙ୍ଗୀ, ଆଉ ସେଇ ବାରମାନଙ୍କ ସହିତ କଣ୍ଟାକ୍ଟ କରିଥିଲୁ ଫୋନ୍ରେ ଏବଂ ସେମାନେ ଗଲା କାଲି ଆମକୁ ଚିଠି ଦେଇଛନ୍ତି, ସେମାନେ ଷ୍ଟ୍ରାଇକ୍ କଲ୍ ଅଫ୍ କରିଦେଇଛନ୍ତି। ସମ୍ବଲପୁର ବାର ତାଙ୍କର ବିଷୟରେ ମୁଁ ବର୍ତ୍ତମାନ କିଛି କହିପାରିବିନି, କାରଣ ତାଙ୍କର ଷ୍ଟ୍ରାଇକ୍ ଚାଲିଛି। କମିଟି ଆସିବ, ଆମ committee will take a decision that matter. ସେଟା ସମ୍ବଲପୁର ଜିଲ୍ଲା ଓକିଲ ସଂଘ ଗୁରୁତ୍ୱପୂର୍ଣ୍ଣ ନିଷ୍ପତ୍ତି ନେଇଛେ। ଆଏଜ ସଂଘ ପରିସରନେ ଆୟୋଜିତ ଜରୁରୀ ମିଟିଂନେ ସମକର ସମ୍ମତି ହିସାବେ ନିଷ୍ପତ୍ତି ନିଆହେଇଛେ। ହାଇକୋର୍ଟ ବେଞ୍ଚ ପ୍ରତିଷ୍ଠା ଦାବିନେ ଚାଲିଥିବାର ଆନ୍ଦୋଳନ ଆଗ୍ରହର ମେତାର ଜାରି ରହେବା ଆର୍ ବନ୍ଦ ନାଇଁ ହୁଏ। ଯଦି କାହାରି ଲାଇସେନ୍ସ ରଦ୍ଦ ହେବା, ସବୁ ଆଇନଜୀବୀ ସାମୂହିକ ହିସାବେ ସେମାନଙ୍କର ଲାଇସେନ୍ସକେ ସରେଣ୍ଡର କରିଦେବେ ବୋଲିକରି ମିଟିଂନେ ନିଷ୍ପତ୍ତି ହେଇଛେ। କୁ ଦବେଇ ଦେବା ପାଇଁ, ଚପେଇ ଦେବା ପାଇଁ ଉଦ୍ୟମ କରାଯାଉଛି। ତେଣୁ ଆଜି ଆଇନଜୀବୀମାନେ ତାଙ୍କର ନିର୍ଭୀକ ଭାବରେ ମତ ଦେଇଛନ୍ତି। ସମ୍ବଲପୁର ଜିଲ୍ଲା ଓକିଲ ସଂଘର 1600 ଆଇନଜୀବୀ ସେମାନେ ତାଙ୍କର ଲାଇସେନ୍ସକୁ ସରେଣ୍ଡର କରିବା ପାଇଁ ପ୍ରସ୍ତୁତ ଅଛନ୍ତି। ଯଦି ଜଣେ ଓକିଲଙ୍କ ବିରୁଦ୍ଧରେ ସସ୍ପେନସନ ଆଦେଶ ଦିଆଯାଏ, ତାହେଲେ 1600 ଆମର ଆଇନଜୀବୀ ସ୍ୱତଃସ୍ଫୂର୍ତ୍ତ ଭାବରେ ତାଙ୍କର ଲାଇସେନ୍ସକୁ ସେମାନେ ସରେଣ୍ଡର କରିବେ। ବଲାଙ୍ଗୀର ଜିଲ୍ଲାନେ ମୂଲ ହେଇଛେ ଦାଦନ ଋତୁ। ଗାଁ ଗାଁନେ ଡେରା ବାନ୍ଧିଛନ୍ ଦାଦନ ସର୍ଦାର। ବେଆଇନ ହିସାବେ ଚାଲିଛେ ଦାଦନ ଚାଲାଣ। ସିଆଡ଼େ ଦାଦନ ଚାଲାଣ ଅଟକାବା ଲାଗି ଫୁଲ ଦମନେ ଲାଗି ପଡ଼ିଛେ ପୁଲିସ। ପୁଲିସ ତରଫୁ ମୂଲ କରାହେଇଛେ ମିଶନ ଉଦ୍ଧାର। କେତନେ ଜାଗାନେ ଚଢ଼ଉ କରି ଶ୍ରମିକମାନକୁ ଉଦ୍ଧାର କରବାର ସାଙ୍ଗେ ସର୍ଦାରମାନକୁ ଗିରଫ କରୁଛେ ପୁଲିସ। ଇ ସବୁ ଭିତରେ ସନ୍ଦେହ ଭିତରେ ରହିଛେ ଶ୍ରମ ବିଭାଗ। ଦାଦନ ଚାଲାଣ ଅଟକାବା ଲାଗି ଶ୍ରମ ବିଭାଗ ଯେନ୍ ଚେଷ୍ଟା କରବାର କଥା, ସେଟା କରୁ ନାଇଁଥିବାର ଅଭିଯୋଗ ହେଇଛେ। କଲେକ୍ଟର ଅଫିସ ଆଘାଡ଼େ ଠିଆ ହେଇଛେ ପ୍ରବାସୀ ଶ୍ରମିକ ସଚେତନତା ରଥ। ଶ୍ରମିକମାନଙ୍କୁ ସଚେତନ କରବାର ଲାଗି ବାଜୁଛେ ଗୀତ। ଜିଲ୍ଲା ଶ୍ରମ ବିଭାଗ ଦ୍ୱାରା ବେଆଇନ ଦାଦନ ଚାଲାଣ ଅଟକାବାର ସାଙ୍ଗେ ଶ୍ରମିକମାନଙ୍କୁ ସଚେତନ କରବାର ରଥର ଟାର୍ଗେଟ। ଦୁହି କଲେକ୍ଟର ଆର୍ ଏସପି ଶାଗୁଆ ପତାକା ଦେଖେଇ ଇ ରଥର ଶୁଭାରମ୍ଭ କରିଛନ୍। ବୁଲି ବୁଲି ଶ୍ରମିକମାନଙ୍କୁ ସବୁ ନିୟମ କାନୁନ ବାବଦେ ସଚେତନ କରି ଲିଫଲେଟ୍ ବଣ୍ଟା ହେଉଛେ। ଶ୍ରମିକମାନେ ଭିନ୍ ଭିନ୍ ସରକାରୀ ଯୋଜନାର କେନ୍ତା ଫାଇଦା ନେଇ ପାରବେ, ସେ ନେଇକରି ଇ ଲିଫଲେଟ୍ ଥି ଲେଖା ରହିଛେ। ଗଲା ସେପ୍ଟେମ୍ବର ମାସୁ ବଲାଙ୍ଗୀର ଜିଲ୍ଲାରେ ଦାଦନ ଚାଲାଣ ପ୍ରକ୍ରିୟା ମୂଲ ହେଇଥିଲା ବେଲେ ଇହାଦେ ଶେଷ ଖେପେ ପହଞ୍ଚିଲାନ। ଏନ୍ତାଥି ଇ ସମିଆନେ ଶ୍ରମ ବିଭାଗ ତରଫୁଁ ସଚେତନ କରବାର କଥା ଉପରେ ପ୍ରଶ୍ନ କରିଛନ୍ ଶ୍ରମିକ। ତେବେ ଏବତକର ଜିଲ୍ଲାନୁ କେତେ ଜଣ ରେଜିଷ୍ଟର ଶ୍ରମିକ ଦାଦନ ଖଟି ଯାଇଛନ୍, ସେ ନେଇକରି ଠିକନା ଡାଟା କାହାର ପାସେ ନାଇଁ। ହେଲେ ସବୁ କିଛି ଠିକଠାକ୍ ଚାଲିଥିବାର କହିଛନ୍ ଜିଲ୍ଲା ଶ୍ରମ ଅଧିକାରୀ। ଆଜ୍ଞା, ପେଟ୍ ପୁଷବାର୍ ଲାଗି ତ ଯିବାର୍ ପଡ଼ୁଛେ, କୁଟୁମ୍ ବାଟୁମ୍ ବଢ଼ିଗଲେ, ସରକାରୀ ଯୋଜନା ଆମର୍ ପାଖ୍କେ ନି ପହଞ୍ଚି ପାରୁଛେ, ତେଲିଆ ମୁଣ୍ଡରେ ଖାଲି ତେଲ୍ ଅଛେ, ଧାନ୍ ବିକୁଛନ୍ ଚାଷୀ, ଆମକୁ ମରୁଡ଼ି ପଇସା ବର୍ତ୍ତମାନ ତକ୍ ନି ମିଲବାର୍ ତେଲ୍। ବୋଇଲେ ସେ ଜିନିଷ୍ ବାଧ୍ୟ ଯିମା ଆଜ୍ଞା, ପେଟ୍ ପୁଷବାର୍ ଲାଗି ତ ବାଧ୍ୟ ଯିମା ନା। ରଥ ତ ମୁଇଁ ଆଜି ପହେଲା ଦେଖନି ଆଜ୍ଞା, ମୁଇଁ ତ ନେଇ ଦେଖିଥି, ବଲାଙ୍ଗୀରରେ ବି ନି ଦେଖିଥି, ଗାଁ ଗହଳିରେ ବି ନି ଦେଖି, ଆଜି ପହେଲା ଦେଖନି। ଆଗରୁ ଦାଦନ ତ ନୂଆଖାଇ ସରତେ ସରତେ ଲୋକ୍ ପଲେଇ ଗଲେ ନା ଆଜ୍ଞା। ଏବେ ଆରୁ ଅଟକାଲେ ବି ସେମାନକେ ନି ଅଟକେଇ ପାରନ୍, ଯେନ୍ ମାନେ ପଇସା ଛିନଛନ୍, ସେମାନେ ବାଧ୍ୟ ନେବେ ସେମାନେ। 80% କେମିତି ହେଲେଣି, ସେଇଟା ତ ନୁହଁ। ଆମେ ଆମର ଚେକିଂ ଚାଲିଛି, ଆମେ ସମୟ ଅନୁଯାୟୀ ଆମେ ତ ମାସକ ଆଗରୁ ଆୱାରନେସ୍ କରି ଯାଉଛୁ ଲୋକସଭା ମାଧ୍ୟମରେ, ସମୟ କ୍ରମିକ ଆମେ ଚଲେଇଛୁ। ଏଇଟା ସଚେତନ ଗାଁ ଗାଁ ବୁଲିବ, ତା ପୂର୍ବରୁ ମଧ୍ୟ ଆମେ ଆୱାରନେସ୍ ଭିଲେଜ ଭିଲେଜ କରୁଛୁ। ସାର୍, ବର୍ତ୍ତମାନ ସୁଦ୍ଧା କେତେ ଶ୍ରମିକ ଯାଇଛନ୍ତି, ତାର ତଥ୍ୟ ନାହିଁ ଆପଣଙ୍କ ପାଖରେ? ତଥ୍ୟ ପାଖରେ ଅଛି, ଆମେ ସେଇଟାକୁ ଆପଣଙ୍କୁ ଦବୁ। ଆମେ ତ ଏଠି ମୁଁ ଦେଇପାରିବିନି, ତଥ୍ୟ ଆମ ପାଖରେ ଅଛି। ଦାଦନ ଚାଲାଣ ଅଟକାବାର ଲାଗି ଶ୍ରମ ବିଭାଗ ସେନ୍ତା ପଦକ୍ଷେପ ନେଉନାଇଁ ଥିଲା ବେଲେ ଫୁଲ୍ ଦମନେ ଲାଗି ପଡ଼ିଛେ ପୁଲିସ। ବଲାଙ୍ଗୀର ଏସପି ନିତିନ କୁଶଲକର ଦାଦନ ଚାଲାଣ ଅଟକାବାର ଲାଗି ମିଶନ ଉଦ୍ଧାର ମୂଲ କରି ଭିନ୍ ଭିନ୍ ଜାଗାନେ ଚଢ଼ଉ କରୁଛନ୍। ବେଆଇନ ଚାଲାଣ ହେଉଥିବାର ଶହ ଶହ ଦାଦନ ଶ୍ରମିକମାନଙ୍କୁ ଉଦ୍ଧାର କରାଯାଉଛେ। ଇତାର ସାଙ୍ଗେ ପାଖାପାଖି 50 ଜଣ ଦାଦନ ସର୍ଦ୍ଦାରଙ୍କୁ ଗିରଫ କରି କୋର୍ଟ ଫରୱାର୍ଡ କରିସାରିଛେ ପୁଲିସ। ହେଲେ ପୁଲିସକେ ଶ୍ରମ ବିଭାଗ ତରଫୁ ଠିକନା ସହାୟତା ନାଇଁ ମିଲବାନୁ ଶ୍ରମିକମାନେ ଥଇଥାନ ହେଇ ନାଇଁ ପାରବାର। ହେଲେ କଲେକ୍ଟର ଆର୍ ଏସପି କହିଛନ୍, ବେଆଇନ ଦାଦନ ଚାଲାଣ ଥି ରୋକ ଆର୍ ଶ୍ରମିକମାନଙ୍କୁ କାମ ଦେବା ଲାଗି ସବୁ ରକମର ଚାଲିଛେ ଚେଷ୍ଟା। From NGO, from collectorate, labour department, agricultural department, ସମସ୍ତଙ୍କ ତା ଉପରେ ଆମେ ଗୋଟେ ମିଟିଂ ଶୀଘ୍ର କରିବୁ କି କେଉଁ ପ୍ରକାରରେ ଯେଉଁମାନେ ରେସ୍କ୍ୟୁ ହେଇଛନ୍ତି ତାଙ୍କୁ ଆମେ କେମିତି ରିହାବିଲିଟେଟ୍ କରିବୁ, ତାଙ୍କୁ ଏମ୍ପ୍ଲୟମେଣ୍ଟ ଅପରଚ୍ୟୁନିଟି ତ ଅଛି, କିନ୍ତୁ ତାଙ୍କୁ ତା ସହିତ କନେକ୍ଟ କରିବା ପାଇଁ କେମିତି ଚେଷ୍ଟା କରାଯିବ, ତା ଉପରେ ଆମେ ନିଶ୍ଚିତ ବହୁତ ଶୀଘ୍ର ଆମେ ତା ଉପରେ ଆକ୍ସନ୍ ପ୍ଲାନ୍ ବନାଇବୁ। ଯେନ୍ମାନେ ଲେବର କଣ୍ଟ୍ରାକ୍ଟର ମାନେ ଅଛନ୍, ସେମାନଙ୍କୁ ବି ଆଇନ ଉପରେ ସେମାନଙ୍କୁ ସଚେତନ କରବାର୍ ଲାଗି ଏବଂ ଯେତେ ଲୋକମାନେ ଅଛନ୍, ତାଙ୍କୁ ସରକାରୀ ସୁବିଧା କେନ୍ କେନ୍ଟା ଅଛି, ସେ ବାବଦେ ଲୋକମାନଙ୍କୁ ଜଣାଇବାର୍ ଲାଗି ଏଟା ଗୋଟେ ପ୍ରୟାସ ଅଛେ। ଏଟା ଆମର ଟିଟଲାଗଡ଼ ଆଉ ପାଟନାଗଡ଼ ସବ୍ ଡିଭିଜନରେ ପ୍ରାୟ ସବୁ ଗାଁ ଗୁଡ଼ାରେ ବୁଲିକି ସେମାନେ ଲୋକମାନଙ୍କୁ ସଚେତନତାର ଲେବର ଡିପାର୍ଟମେଣ୍ଟ ତରଫରୁ ଗୋଟେ ବାର୍ତ୍ତା ମଧ୍ୟ ଦେବ। ସହର ଭିତରେ ଷ୍ଟଣ୍ଟ ଶୋ ଦେଖଉଛେ ଶ୍ରମ ବିଭାଗ, ହେଲେ ଗ୍ରାଉଣ୍ଡ ଜିରୋନେ ଚାଲିଛେ ବେଆଇନ ଦାଦନ ଚାଲାଣ। ପୋଲିସ କରୁଛେ ମିଶନ ଉଦ୍ଧାର, ହେଲେ ଶୁଇ ରହିଛେ ଲେବର ଡିପାର୍ଟମେଣ୍ଟ। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ନାଚି ଗାଇ ଏକ କ୍ଲାସ୍ ଛୁଆଙ୍କୁ ପାଠ ପଢ଼ଉଛନ୍ ଅନନ୍ତ ଆଜ୍ଞା। ଅନନ୍ତ ଆଜ୍ଞାଙ୍କର ଝୁମୁରି ଝାଇଁ ଗୀତ୍ ଥି ନାଚି ନାଚି ଏକ କ୍ଲାସ୍ ଛୁଆ ବନେ ଖୁସି ଥି ପାଠ ପଢ଼ୁଛନ୍। ଇ ହଉଛେ ସୁନ୍ଦରଗଡ଼ ଜିଲ୍ଲା ରାଜଗାଙ୍ଗପୁର ବ୍ଲକ କଲୋନୀ ପ୍ରାଇମେରୀ ସ୍କୁଲର ଚିତ୍ର। ପିଲାଙ୍କୁ ନଚେଇ ନଚେଇ ପାଠ ପଢ଼ଉଥିବାର ମାଷ୍ଟର ହେଉଛନ୍ ଅନନ୍ତ କୁମାର ସେନାପତି। ଆଜ୍ଞାଙ୍କର ଇ ନିଆରା ଢଙ୍ଗର ଭିଡିଓ ବେଶ ଭାଇରାଲ ହେବାନେ ଲାଗିଛେ। ସୁରୁ ସୁରୁ ପିଲାଙ୍କୁ ପାଠ ପଢ଼ାବାର୍କେ ସାର୍ ନିଜେ ମାକଡ଼ ବିଲେଇ ମେତାର ହେଇକରି ଗୀତ୍ ଗାଉଛନ୍, କବିତା ବୁଝଉଛନ୍, କଥାନି ସୁନଉଛନ୍। ନେ ତ ମିଠେଇ, ନେ ତ ମିଠେଇ, ନେ ତ ମିଠେଇ, ମ୍ୟାଉଁ ମ୍ୟାଉଁ, ନେ ତ ମିଠେଇ, ଉରିଛି ଡାଲା, ଝୁମୁରି ଝାଇଁ, ଝୁମୁରି ଝାଇଁ, ଝୁମୁରି ଝାଇଁ, ଝୁମୁରି ଝାଇଁ, ଝୁମୁରି ଝାଇଁ, ଝୁମୁରି ଝାଇଁ, ଝୁମୁରି ରୁଷିଛି ମିଠେଇ ପାଇଁ। ସଙ୍ଗମନେ ସନ୍ଧ୍ୟା ଆଳତି, ଆଧ୍ୟାତ୍ମିକ ପରିବେଶ ଥି ସଭେ ଉସତ୍। ହେଲେ ଇ ଆଳତିର ଲକ୍ଷ୍ୟ ହଉଛେ ସ୍ୱଚ୍ଛ ଆର୍ ନିର୍ମଲ ପୁଣ୍ୟତୋୟା ମହାନଦୀର ଧାରାରେ ସମକୁ ଜୁଡ଼ବାର୍କେ ଚେଷ୍ଟା। ସୁବର୍ଣ୍ଣପୁର ସହରର ପ୍ରାଚୀନ ଶୈବପୀଠ ରାମେଶ୍ୱର ମନ୍ଦିର ପାସେ ତ୍ରିବେଣୀ ସଙ୍ଗମନେ ଆୟୋଜିତ ହେଇଥିଲା ଗୁଟେ ମହା ଆଲତି ସମାରୋହ। ହଜାର ହଜାର ଭକତ ଇ ଆଲତିନେ ସାମିଲ ହେଇକରି ମହାନଦୀକେ ସ୍ୱଚ୍ଛ ରଖବାରକେ ଶପଥ ନେଇଥିଲେ। ଚାଲିଛେ ମହା ଆଲତି। ଆର୍ ଇ ଦୃଶ୍ୟ ଦେଖବାର୍‌କେ ହଜାର ହଜାର ଭକତଙ୍କର ସମାଗମ। ଇ ହେଉଛେ ସୁବର୍ଣ୍ଣପୁର ତ୍ରିବେଣୀ ସଙ୍ଗମ ଆରତି କମିଟି ତରଫୁଁ ମହାନଦୀନେ ହେଇଥିବାର ମହା ଆଲତିର ଦୁରୁସ୍। ମହାନଦୀକେ ସ୍ୱଚ୍ଛ ଆର୍ ନିର୍ମଲ କରି ରଖବାର୍‌କେ ଏନ୍ତା ଚେଷ୍ଟା କରାହେଇଛେ। ସହରର ପ୍ରାଚୀନ ଶୈବପୀଠ ବାବା ରାମେଶ୍ୱର ମନ୍ଦିର ପାସେ ପ୍ରବାହିତ ଚିରସ୍ରୋତା ମହାନଦୀ, ତେଲ ନଦୀ ଆର୍ କର୍ପୂର ନଦୀ ମିଶିଥିବାନୁ ଇ ଜାଗାକେ ତ୍ରିବେଣୀ ସଙ୍ଗମ କୁହାଯାଏସି। ସ୍ୱଚ୍ଛ ମହାନଦୀର ଶପଥ ନେଇ ମୂଲ ହେଇଛେ ଏନ୍ତା ଅଭିଯାନ। ମା ସୁରେଶ୍ୱରୀ, ଆମ ନାୟକ ମହୋଦୟ ମଧ୍ୟ ଆମ ପାଖରେ ଅଛନ୍ତି। ମାଙ୍କର ବୀର ମାଟି ସୋନପୁରରେ ସଙ୍ଗମ ଆଲତି ଅନୁଷ୍ଠିତ ହେଇଛି। ଏଇଟା ପ୍ରକୃତରେ ଗୋଟେ ଆୟୋଜକମାନଙ୍କୁ ଧନ୍ୟବାଦ ଜ୍ଞାପନ କରିମି, ଗୋଟେ ସୁନ୍ଦର ପଦକ୍ଷେପ ନେଇଛନ୍ ଏବଂ ଭାରତୀୟ ସଭ୍ୟତା, ହିନ୍ଦୁ ସଂସ୍କୃତିରେ ଅଛେ, ଆମେ ଆମର ବିଭିନ୍ନ ସମୟରେ ଆମର ପ୍ରକୃତିକେ ପୂଜା କରୁଛୁଁ, ପଞ୍ଚମହାଭୂତ ପୂଜା କରବାର ଆମର ପରମ୍ପରାରେ ଅଛେ। ରାମେଶ୍ୱର ଘାଟ, ଯୋଉଟା ସୁବର୍ଣ୍ଣପୁର ଜିଲ୍ଲାର, ଯୋଉଟାକି କୁହାଯାଏ ଯେ ଏଠି ତ୍ରିବେଣୀ ସଙ୍ଗମ, ଯୋଉଟାକି ଆମେ ଗଙ୍ଗା ମା ବୋଲି ଅଭିହିତ କରନ୍ତି ଏବଂ ବହୁତ ଦିନରୁ, ଶହ ଶହ ବର୍ଷରୁ ଏହି ସୁବର୍ଣ୍ଣପୁର ବାସିନ୍ଦା ୟାକୁ ତ୍ରିବେଣୀ ସଙ୍ଗମର ମାନ୍ୟତା ଦେଇଛନ୍ତି ଏବଂ ପୂଜା କରି ଆସୁଛନ୍ତି। ଆମେ ଏଇଟା 9 ବର୍ଷ ପୂର୍ବରୁ ଆରମ୍ଭ କରିଥିଲୁ। ଆଜି ଏଇଟା କେନ୍ ସ୍ତରକେ ପହଞ୍ଚିଛେ, ଇତାର ଭିତରେ ଆମେ ଚାହେମା ଯେ ଲୋକମାନଙ୍କର ଧର୍ମୀୟ ଭାବନା ବଢୁଛେ ଏବଂ ଆମେ ଯେନ୍ ଡାକରା ଦେଇଥିଲୁ ଯେ ସ୍ୱଚ୍ଛ ମହାନଦୀ, ସୁସ୍ଥ ପରିବେଶ, ତାହା ଆଜି ସଫଳ ହେଇଛେ। ଫି ବଛର ମେତାର ଇ ବରଷ ଫିର୍ ହେଇଛେ ସଙ୍ଗମ ଆରତି। କାର୍ତ୍ତିକ ଚତୁର୍ଦ୍ଦଶୀ ଅବସରେ ତ୍ରିବେଣୀ ସଙ୍ଗମନେ ଅନୁଷ୍ଠିତ ହେଇଥିବାର ଇ ମହା ଆଲତିର ଦର୍ଶନ ଦେଖବାର୍‌କେ ହଜାର ହଜାର ଭକତଙ୍କର ଭିଡ଼ ଜମିଥିଲା। ତିନ୍ ଝନ୍ ପୁଝାରୀଙ୍କର ସନ୍ଧ୍ୟା ଆଲତି, ହୁଲହୁଲି, ହରିବୋଲ ଧ୍ୱନିନେ ପ୍ରକମ୍ପିତ ହେଇଥିଲା ପୁରା ତ୍ରିବେଣୀ ସଙ୍ଗମ। ଆର୍ କଲାକାରଙ୍କର ଭଜନ ପୁରା ମାହୋଲକେ ଆଧ୍ୟାତ୍ମିକ କରିଥିଲା। ଆର୍ ଇତାକେ ଦେଖବାର୍‌କେ ଠୁଲ ହେଇଥିଲେ କେତନେ ଲୋକ୍। ସଙ୍ଗମ ଆଳତୀ ଆମେ ଦେଖି ଆସିଛୁଁ, ଆଉ ବହୁତ ଖୁସି ଲାଗୁଛେ। ବହୁତ ବଢ଼ିଆ ଭଜନ ପ୍ରୋଗ୍ରାମ ହଉଛେ, ଆର୍ ଇନେ ବହୁତ ଗୁଡ଼େ ଲୋକ ଅଛନ୍ ପୁରା, ତାର୍ ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ ପୁରା ଜାଗାଟା। ଆଉ ଆମେ ମାନେ ତ ବହୁତ ଖୁସି ଅଛୁଁ। ମତେ ତ ଏନ୍ତା ଲାଗୁଛେ ଯେ ମୁଇଁ ବନାରସରେ ଅଛେଁ। ମୋର ଏହି ତ୍ରିବେଣୀ ସଙ୍ଗମ ଆରତୀ ଅନୁଷ୍ଠାନକୁ ମୋର ଏଇଟା ଦ୍ୱିତୀୟ ଥର ପାଇଁ ମୁଁ ଆତିଥ୍ୟ ପାଇଛି, ସେଥିପାଇଁ ମୁଁ ବହୁତ ଧନ୍ୟ ମନେ କରୁଛି। ଏବଂ ସର୍ବୋପରି ଓଡ଼ିଶାର ଅନେକ ଜିଲ୍ଲା ମଧ୍ୟରୁ ସୁବର୍ଣ୍ଣପୁର ଜିଲ୍ଲା ସ୍ୱତନ୍ତ୍ର ସ୍ଥାନ ଏବଂ ସ୍ୱତନ୍ତ୍ର ନାମ ଅର୍ଜନ କରିଛି। ସୁବର୍ଣ୍ଣପୁରନୁ ରବୀନ୍ଦ୍ର ହୋତାଙ୍କ ରିପୋର୍ଟ, ଓଟିଭି।